କରୁଛ? ହଁ। ଲାଗ୍ବା କି ନି? ହଁ, ଲାଗ୍ବା। ଠିକ୍ ଅଛେ ତ? ହଁ। ହଁ? ହଁ। ପଢ଼ାପଢ଼ି ଯାଉଛୁ ତ, ବନ୍ଦ ନି କର ପଢ଼ା। ହଁ। ହେଁ? ହଁ। ହଁ, ହଁ। ଏଟା କେନ୍କେ ପଳାସି? କହିଯାଉଛୁ ସବୁଦିନ ତ? ହଁ। ଆଉ ଆବସେଣ୍ଟ ନି କରବାର୍ ତ? ମୁହଁ ଏଟା ହସୁ ହସ୍। ଯା, ଦେଖ ତ, ଦେଖ ତ, ଦେଖ ତ। ମୁହଁ କେନ୍ତା କରୁଛି, ଦେଖ ତ, ମୁହଁ କେନ୍ତା କରୁଛି, ଦେଖ। ହସୁଥିନି। ହେଁ? ଇଟା ଦେଇକିରି ବି ତୋର ଉଷଦ ନାଇଁ ନ। ଖୁସି ତୋର ଉଷଦ ଲାଗି ମତେ। ମୁଇଁ ଏନ୍ତା ହସି। ହେଁ? ମୁଇଁ ଏନ୍ତା ହସି। ଏନ୍ତା କାଏଁ ହସବୁ? ଭଲ୍ କରି ହସ୍। ଭଲ୍ କଲେ ଯେ। ଭଲ୍ କଲେ ଯେ। ହସି କରି ଦେ। ତାକର୍ ବାହାରେ ନାଚି ଦେନୁ। ହେଁ? ଧରି କରି। ଇଟା ଯାହା ଦେଲେ ବି ତାର ମନ ଉଷଦ ନାଇଁ ନ। ପାଠ ପଢ଼ି ଯା, କଣ ଆବସେଣ୍ଟ ନି, ଏଥର କେତେଥର ଆବସେଣ୍ଟ କର? ନାଇଁ, କାଲ୍ ଆମର ପେଟ୍ ଚୁଁଚଲା ନି। ବାପା ଆନିଦେଲେ, ହେଁ? ବାପା ଆନିଦେଲେ। କାଲ୍ ଫେର୍ ତୋର ପେଟ୍ ଚୁଁଚଲା, ତୁଇ ନି ଯାଇ, ହେଥିର୍ ଲାଗି ଏନ୍ତା। କାଲ୍ ଫେର୍ ନି ପଢ଼ି ଯାଇ। ମୋର୍ ପେଟ୍ ଚୁଁଚଲା। କାଣା ପେଟ୍ ଚୁଁଚଲା ତୋର, କାଣା ଖାଇଲୁ ଯେ ପେଟ୍ ଚୁଁଚଲା? ସ୍କୁଲ ଭାତ। ସ୍କୁଲ ଭାତ ପେଟ୍ ଚୁଚି ଯିବା? 2 ଦିନ, 3 ଦିନ ସବୁବେଳେ ତୋର ପେଟ୍ ଚୁଚୁଛି। କାଲି କା ଚୁଁଚଲା। ହଁ। ମୋର୍ ମା ନି ଯା ବଏଲା। ତୋର ମା ତ ବହୁତ ବଦମାସ ହେ। କାଏଁ ନି ଯା ବୋଲବା? ଭଲ୍ କରି ପାଠ ପଢ଼। ତୋର ମାର୍ କଥା ମାନବୁ କି ମୋର୍ କଥା ମାନବୁ? ତୋର ମାର୍ କଥା ମାନବୁ କି ମୋର୍ କଥା ମାନବୁ? ଭଲ୍ କରି ପାଠ ପଢ଼। ତୁଇ ଯାହା ବଏଲେ ତ ଅନା ହଉଛେ କି ନି ହେବା? ତୁଇ ଯେନ୍ଟା ବୋଲଛୁ ଆନି ଦଉଛେ କି ନି? କାହାକେ ନି ପିଟବାର୍, ଖାଲି ମତେ ପିଟୁଛନ୍ ନ ବୋଲଛି। ହେଁ? କାହାକେ ନି ପିଟବାର୍, ଖାଲି ମତେ ପିଟୁଛନ୍ ବୋଲଛି। ପିଟବି ନି? ପଢ଼ିଦେଲେ ମତେ ଖାଲି ପିଟୁଛନ୍, କାହାକେ ନି। ଯଦି ତାମାନେ ଖାତା ଆନିଦେବ, ମୋର୍ ପେନ୍ ନାଇନ ଆନିଦେବ, ଡେଲି ୟୁଜ୍ କରମି ବଏଲା, ଆନଲି କି ନି ଆନଲି? ହେଁ? ହଉ ଯା।